Guys, good morning. ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ମୁଇଁ ଭୋଟ୍ ଦେଇ ବାହାରି ଗଲି। ଗାଇସ୍, ମୁଇଁ ବାହାରି ଗଲି। ଦେଖ, ସାଇକେଲ ଥି ଫାର୍ଷ୍ଟ ଟାଇମ୍ ଯାଉଛେଁ ଏଖେନ୍, ବହୁତ ଦିନ ବାଦ ସାଇକେଲ ଚଲଉଛେଁ। ସାଙ୍ଗମାନର ସାଙ୍ଗେ ଯିମୁ ଏଖେନ୍ ମସ୍ତ। ଗାଇସ୍, ଇଟା ଆମର ମୁଡ଼ା ଏ, ଦେଖ କେନ୍ତା ବଢ଼ିଆ। ଛୁଆ ବେଲେ ମୁଇଁ ଗାଧୁଥିଲି, ମସ୍ତ ଲାଗୁଥିଲା। ସେନେ ଆମର ଗୁଡଲୁ ବାବୁ ଘର ଅଛି। ମସ୍ତ ଲାଗୁଛେ ସାଇକେଲ ଥି। ପହଞ୍ଚି ଯାଇଛେ ଆମର ସ୍କୁଲ। ଦେଖ, ପୁରା 5T ହେଇଯାଇଛେ, ନୂଆ ନୂଆ, ପୁରା ସବୁ ନୂଆ ନୂଆ, ପୁରା ଚେଞ୍ଜ ହେଇଯାଇଛେ। ଇନେ ମୋର୍ ସାଙ୍ଗଟେ ଅଛେ, ଲୁକୁଛେ। ମୁଇଁ ଦେଖଉଛେଁ ରହ, ଆମର ପଡ଼ିଆ ଦେଖଉଛେଁ। ଦେଖ, ପୁରା ଇନେ କେନ୍ତା ଖେଲୁଥିଲୁ ଆମେ, ପୁରା ମସ୍ତ ଲାଗୁଥିଲା ପୁରା। ଦେଖା ନି ଯିବା ନା ପୁରା। ଏନେ ପୁରା ଖେଲୁଥିଲୁ ଆମେ, ବହୁତ ଖେଲୁଥିଲୁ। ଆଉ ଦେଖଉଛେଁ ଚାଲ। ଏଟା କମ୍ପ୍ୟୁଟର ରୁମ୍ ଥିଲା ଯେ, ଏଖେନ୍ କାଁ ରୁମ୍ ଅଛି? ଆଇସି। ଦେଖଉଛେଁ ଚାଲ। ଆଉ କାଣା ଦେଖାଯିବା? ଏଟା ଇ ଗଛଟା ବି କେଡ଼େ ବଡ଼ ବଡ଼ ହେଇଗଲାନ ହେ। ଏଟା 9 କ୍ଲାସ୍। ଦେଖଉଛେଁ ରହ। ସବୁ ହିନ୍ଦୀରେ ଲେଖିଛେ, ଓଡ଼ିଆରେ। ଏକତା ହିଁ ବଳ। ବହୁତ ଦିନ ଅଇଛୁ, ମସ୍ତ ଲାଗୁଛେ ପୁରା। ଇଟା 10 କ୍ଲାସ୍ ହେ। Room number 2. ଇଟା 9 କ୍ଲାସ୍। ବଢ଼ିଆ ଲାଗୁଥିଲା ଗାଇସ୍, ପୁରା। ଆମେ ହେନେ ସାଇକେଲ ରଖୁଥିଲୁ ହେନେ। ଆଉ ହେନେ ଆମେ ସାଇକେଲ ରଖୁଥିଲୁ, ଦେଖେ ଟିକେ ସାଇକେଲ ରଖୁଥିଲୁ। ଆଉ ଏନେ ବସୁଥିଲୁ ଆମେ। ଇଟା ଗେଟ୍ ହେ। SSPS nodal high school, Kachupani. ଏନେ ଫଟୋ ସୁଟ୍ ହଉଥିଲା। ଆମେ ଏନେ ଯେତେବେଲେ କ୍ଲାସ୍ ସାରନୁ, ଏନେ ଫଟୋ ଉଠମୁ, ପଢ଼ି ସାରନୁ। ଗାଇସ୍, ଆମେ ଭୋଟ ଦେଇ ସାରିଦେଲୁ, ଦେଖ। ଏ ବୁଲୁ। ଗାଇସ୍, ଆମେ ଭୋଟ ଦେଇ ସାରିଦେଲୁ, ଏଖେନ୍ ଯାଉଛୁ, ଦେଖ ସାଇକେଲ। କେନ୍ତା ଲାଗୁଛେ ଦୁଲି, ଭୋଟ ଦେଲୁ ଯେ, ବତା ଟିକେ। ବଢ଼ିଆ ଲାଗଲା। ବଢ଼ିଆ ଲାଗଲା। ସାଇକେଲ ଥିଲେ କି ମଜା ଲାଗୁଛେ ନା। ଦେଖ ଆମର ଭ୍ୟୁ, ଏ ବୁଆ, ଆମର ଗାଁର ଭ୍ୟୁ ଦେଖ। ଆମେ ତ ସାଇକେଲ ଥି ଟ୍ୟୁସନ୍ ଆସୁଥିଲୁ। ଏନ୍ତା ସାଇକେଲ ଆମେ ଟ୍ୟୁସନ୍ ଆସୁଥିଲୁ, ସ୍କୁଲ ଆସୁଥିଲୁ, ମସ୍ତ ଲାଗୁଥିଲା। ଦେଖିଲି ନ।